ଏ ବୁଆ, ଇଟା ଛୁଆମାନକେ କାଣା ହେଇଗଲା? ଭିଡିଓ ଲାଷ୍ଟ ତକ୍ ଦେଖ, ସବୁ ଗୁଟ୍ ଗୁଟ୍ କରି ବତଉଛେଁ। ଆଜି ହେଉଛେ ଡେ 11 ଆମର ପ୍ରାକ୍ଟିସ ଟିଚିଂର। ମୁଇଁ ମୋର୍ କ୍ଲାସ୍ ସାରି ଦେଇକରି ପହଞ୍ଚି ଗଲି ହେଲ୍ପ କରିକେ। ସବୁଦିନ ଖାଲି ପାଠ ପଢ଼ାଲେ ନି ହୁଏ, କେବେ କେନ୍ତା ସ୍କୁଲ କାମରେ ବି ସାହାଯ୍ୟ କରବାର୍ କଥା। ଆଉ ହେଇ ମୋଟିଭେସନ୍ ନେଇକରି ଆମେ ଲାଗିଗଲୁ କାମ କରିକେ। ଏନ୍ତା ସବୁ କାମ ମାନେ କରବାର୍ ପଡୁଛେ ପିଲେ, ଦେଖୁଛ ତ? କାଁ କହୁଛ ସେଞ୍ଚୁ ଭାଇ? ହଁ ଭାଇ, ଏନ୍ତା କାମ ତ କରି ଲାଗ୍ବା। ଦୁଃଖର ଜୀବନ ଦେଖୁଛ ତ ବୋଇଲେ ଟିଚର ବନବାର୍ ତ ବହୁତ ବଡ଼ା ଏ। ଆମେ ଟିଚର ବନବାର୍ ଏଇଟା ଆମର ପ୍ରଥମ ସିଢ଼ିରେ ଅଛୁ। ପ୍ରଥମ ସିଢ଼ିରେ ଅଛୁ। କିଛି ଟାଇମ୍ ପରେ ମୋର୍ ଗ୍ୟାଙ୍ଗ ବାଲେ ବି ମିଲିଗଲେ। ଫେର୍ କାଣା, ଫଟ୍ କରି ତ ମୋର୍ ବଚ୍ଚା ପାର୍ଟି ମାନକର୍ ପାସ୍କେ ପଲେଇ ଆସ୍ଲି ଆଉ। ଆଉ ଏନ୍ତା ଏନ୍ତା ଛୁଆ, ବୁଆ ବୁଆ, କେନ୍ ଜିନିଷ୍ ନାଇଁ ଜାନବାର୍ କହେବ। ଆଉ ଖେଚଡ଼୍ କଥା କହେବି ବେଲେ ତ କଥା ହିଁ ନି ସରେ। ଆଉ କେନ୍ତା ଲାଗଲା ବାବୁ ଗେମ୍? ଭଲ୍, ଆର୍ ଗୁଟେ। ହେଁ? ଆର୍ ଗୁଟେ, ଆର୍ ଗୁଟେ ନେ। ଆଉ ଗୁଟେ। ଅଣ୍ଟା। ମୁଡ୍। ଅଣ୍ଟା। ମୁଡ୍। ନି, ଲେଗ୍। ଅଣ୍ଟା। ମୁଡ୍। ଅଣ୍ଟା। ମୁଡ୍। ମୁଡ୍। ଏ। ଜେଜେ, ଜେଜେ, ଅଲଗା ଚିତ୍ର ମାରି ଦିଅ। ଛୁଆମାନେ ଯାଦୁ ଦେଖମୁ କହେଲେ ବେଲେ ଇନେ ଯାଦୁ ଟିକେ ଦେଖେଇଦେଲୁ। ବାକି ଛୁଆମାନେ ତ ମାତଲେ ମାତଲେ, ନିଜେ ବି ମାତି ଗଲୁ ଆମେ। କେନ୍ତା ଲାଗଲା ଛୁଆମାନକର୍ ସାଙ୍ଗେ ଖେଲିକରି? ଦେଖୁଛ ତ ପିଲେ, ଛୁଆମାନକର୍ ପୁରା ପ୍ୟାରା ହେଇଗଲେନ। କେନ୍ତା ଲାଗୁଛନ୍ ପିଲା ସାର୍? ଭଲ୍ ଲାଗୁଛନ୍? କାଣା କହେବ ସାର୍? ଏକ ନମ୍ବର ଛୁଆ ଅଛନ୍ ପୁରା। ଇ ଏକ ନମ୍ବର ଛୁଆମାନକର୍ ସାଙ୍ଗେ ଆଜିର୍ ଦିନ ଇନେ ସରଲା। ଟାଟା, ବାଏ ବାଏ, ସି you.